Welcome Divyanshu Collection YouTube channel. ଆଜି ଦେଖାମି ଆପଣଙ୍କୁ ସମ୍ବଲପୁରୀ ଶାଢ଼ୀ ମାନେ, ବହୁତ ବଢ଼ିଆ ବଢ଼ିଆ ଡିଜାଇନ ମାନେ ଅଛେ, ବହୁତ ସାରା ଏନ୍ତା କଲେକ୍ସନ ବହୁତ ସାରା ଅଛେ ମୋର ପାଖେ। ଇହାଦେ ଦେଖାମି ଆପଣଙ୍କୁ, ଭିଡିଓ ଫାର୍ଷ୍ଟ ଲାଷ୍ଟ ତକ ଦେଖୁନ୍, ସ୍କିପ୍ ନାଇଁ କରିବେ ଭିଡିଓ କେ। ଆଉ ମୋର ଚ୍ୟାନେଲ କେ ଆପଣ ସବସ୍କ୍ରାଇବ ନାଇଁ କରଲେ ସବସ୍କ୍ରାଇବ କରି ନଉନ୍। ରେଗୁଲାର ଭିଡିଓ ମାନେ ଆଉଛେ ଆମର ଚ୍ୟାନେଲରୁ, ଆପଣମାନେ ଦେଖିକରି ଅର୍ଡର ବି କରିପାରିବେ। All over India home delivery କରୁଛୁ, ଅର୍ଡର କରିପାରିବେ। ଦେଖୁନ୍, ଶାଢ଼ୀ ମାନେ ବହୁତେ ଶାଢ଼ୀ ଅଛେ ମୋର ପାଖେ। କମ ସେ କମ 2000, 2500, 1000 ଟଙ୍କାରୁ ଷ୍ଟାର୍ଟ ହେଇଯିବା ଶାଢ଼ୀ ମାନେ। 1000 ଟଙ୍କା ସମ୍ବଲପୁରୀ ମାନେ ଷ୍ଟାର୍ଟ ହେଇଯିବା। ଆମର ଚ୍ୟାନେଲରେ ସବୁ ଅପଲୋଡ ହେଇଛେ, ଯାଇକରି ଦେଖି ବି ପାରବେ ଆପଣମାନେ। ସବୁ ଶାଢ଼ୀ ଆମର ପାଖେ ମିଲିଯିବା। ଏନ୍ତା ଏନ୍ତା ଶାଢ଼ୀ ମାନେ ଆପଣମାନଙ୍କୁ ଯେନ୍ ଦେଖାମା, ଯେନ୍ ପ୍ରକାର ଶାଢ଼ୀ ମାନେ ବହୁତ ହେଭି ରେଞ୍ଜର ମାନେ, କମ ସେ କମ 8000, 8500 ଶାଢ଼ୀ ମାନେ ଆପଣଙ୍କୁ ଆମେ 7000, 6000, 5000ରେ ଦେମା, ବହୁତ କମ ପ୍ରାଇସରେ ଦେମା। ଆସୁନ୍ ଷ୍ଟାର୍ଟ କରମା ଭିଡିଓ କେ, ଦେଖମା। ଆଉ ଆମର ଚ୍ୟାନେଲ କେ ଆପଣମାନେ ସବସ୍କ୍ରାଇବ ନାଇଁ କରବାଲା ସବସ୍କ୍ରାଇବ କରି ନଉନ୍। ଭଲ୍ ଭଲ୍ ଡିଜାଇନର ଶାଢ଼ୀ ମାନେ ରେଗୁଲାର ଅପଲୋଡ ହଉଛେ, ଦେଖବାର୍ ଲାଗି ପାଇପାରବେ। ଦେଖମା, ଇହାଦେ ଡିଜାଇନଟା ଅଛେ, ଇଟା ମିଲନ ବାଲା ଶାଢ଼ୀ ଅଛେ। ଦେଖୁନ୍, ଇ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ଆସେ, ବିନା ବ୍ଲାଉଜରେ ଆସବା, ବ୍ଲାଉଜ ପିସ୍ ଏକ୍ସଟ୍ରା ମିଲିଯିବା। ଦେଖୁନ୍, ଡିଜାଇନ କେନ୍ତା ଅଛେ ଦେଖୁନ୍, ପୁରା 120ରେ 120 ଅଛେ, ଅରିଜିନାଲ ଶାଢ଼ୀ। ପସନ୍ଦ ଆଉଛେ ବୋଲେ ସ୍କ୍ରିନଶଟ ନଉନ୍ ଶାଢ଼ୀର, all over India home delivery ହେବା। ଶାଢ଼ୀର ସ୍କ୍ରିନଶଟ ନଉନ୍, ସ୍କ୍ରିନଶଟ ଯଦି ନାଇଁ ଜାନବାର ବୋଲେ ଆପଣମାନେ ଅଲଗା ମୋବାଇଲରେ ଫଟୋ ଉଠେଇ ଦଉନ୍ ଶାଢ଼ୀର, ଭିଡିଓ ଯେନ୍ଟା ଚାଲୁଛେ ସେ ଫଟୋ ଅଲଗା ମୋବାଇଲରେ ଉଠେଇ କରି ଆମର ନମ୍ବର ସାଇଡରେ ଦିଆହେଇଛେ, ସେ ନମ୍ବରରେ ଆପଣମାନେ ପଠେଇଦେବେ ଯଦି ପସନ୍ଦ ଆଇବା ବୋଲେ। ଶାଢ଼ୀର ତ ପ୍ରାଇସ୍ ମାନେ କୁହାଯାଉଛି, ଆପଣମାନଙ୍କୁ ଜାଣିପାରବେ, ଲେଖା ହେଇଛେ ଡିସପ୍ଲେରେ କେନ୍ ଶାଢ଼ୀ କେତେ ଟଙ୍କା ଅଛି ସବୁ। ଆଉ ଆଡ୍ରେସ ଆଉ ପେମେଣ୍ଟ ପଠେଇଦେବେ ବେଲେ ଆମେ 3ରୁ 4 ଦିନ ଭିତରେ ଅଲ୍ ଓଭର ଇଣ୍ଡିଆ ପୁରା ହୋମ ଡେଲିଭରି ହେଇଯିବା। ଦେଖୁନ୍ ଶାଢ଼ୀ, ଏ ଶାଢ଼ୀ କେତେ ରେଞ୍ଜର ଅଛେ ବୋଲେ ଭାବୁଛନ୍? ଯେନ୍ ଶାଢ଼ୀ ଦେଖେଇଥିଲି ପିଙ୍କ କଲର, ଇ କଲର ଗୁଟେ ସେମ୍ ଶାଢ଼ୀ ଅଛେ, କେତେ ରେଞ୍ଜର ଅଛେ ଭାବୁଛୁ? କମ ସେ କମ 7000, 8000ର ଶାଢ଼ୀ ଅଛେ, ବହୁତ କମ ପ୍ରାଇସରେ ଦେମୁ ଆପଣମାନଙ୍କୁ। କେତେ ଟଙ୍କାରେ ଦେମା ଆପଣଙ୍କୁ ଲାଗି? ଦେମା 5900 ଟଙ୍କା, ଓନ୍ଲି 5900 ଟଙ୍କା। ଦେଖୁନ୍, 120ରେ 120, 5900 ଟଙ୍କା, 7000 ଟଙ୍କାର ଶାଢ଼ୀ 5900। ଆପଣ ଇ ଶାଢ଼ୀ ବି ଅଛେ 5900 ଟଙ୍କା, ଓନ୍ଲି 5900, 7000ର ଶାଢ଼ୀ ଅଛେ ଏଇଟା। ମାର୍କେଟ ଯେକୌଣସି ଦୁକାନରେ ଯାଉନ୍, ଯେକୌଣସି ଜାଗାରେ 7000ର ଶାଢ଼ୀ ଅଛେ, ଆପଣଙ୍କୁ 5900 ଟଙ୍କାରେ ଦିଆଅଛେ, ପୁରା ହୋଲସେଲ ପ୍ରାଇସରେ। ଆପଣମାନେ ଘରେ ବସିକରି ୱାନ୍ ପିସ୍ ବି ଅର୍ଡର କରିପାରବେ, ଅଲ୍ ଓଭର ଇଣ୍ଡିଆ, ଇଣ୍ଡିଆ ଯେକୌଣସି ଜାଗାରୁ ବି ଆପଣମାନେ ଅର୍ଡର କରିପାରବେ। ଦେଖୁନ୍, ଆଉ ଗୋଟେ ଦେଖମା, ଏଟା ତିନ୍ ଧଡ଼ି ବାଲା। ଦେଖୁନ୍, ଶାଢ଼ୀ କେନ୍ତା ହେଇଛେ, ଏଟା ବି 120 ନମ୍ବର ସୂତାରେ ତିଆରି ଅଛେ। ଶାଢ଼ୀ ମସ୍ତ ଅଛେ ପୁରା। ଏ ଶାଢ଼ୀର ପ୍ରାଇସ୍ ବି ବହୁତ ବଢ଼ିଆ ଅଛେ। ଆପଣମାନେ କେତେ ଅଛେ ବୋଲି ଭାବୁଛନ୍? ଏ ଶାଢ଼ୀର ତ ପ୍ରାଇସ୍ ଅଛେ କମ ସେ କମ 6500, 7000ର ଶାଢ଼ୀ ଅଛେ। ଦେଖୁନ୍, ଶାଢ଼ୀ ଦେଖୁନ୍ କେନ୍ତା ଅଛେ ଯେ, 6500, 7000ର ଶାଢ଼ୀ ଅଛେ ଏଟା। ବହୁତ ବଢ଼ିଆ ଶାଢ଼ୀ। ଏ ଶାଢ଼ୀର ପ୍ରାଇସ୍ ଆପଣମାନେ କେତେ ହେବା ଯେ ଭାବୁନ୍ ଆର୍ କହୁନ୍ ଆପଣମାନଙ୍କର ଲାଗି। ଏ ଶାଢ଼ୀର ଦୁଇ ପିସ୍ଟା ଅଛେ ଏ ଶାଢ଼ୀ। ଏ ଶାଢ଼ୀର ତାର ପ୍ରାଇସ୍ ଆସବା ଆପଣମାନଙ୍କର ଲାଗି ବହୁତ କମ ପ୍ରାଇସ୍ ଆସବା, 5900 ଟଙ୍କା ଏଟା ବି। ଏଟା ବି 5900, ତିନ୍ ଧଡ଼ି ବାଲା, 6500, 7000 ବିକ୍ରି ହଉଛେ, ବାକି ଆମର ପାଖେ 5900 ଟଙ୍କା ମିଲବା, 5900 ଟଙ୍କା। ଦେଖୁନ୍, ଆର୍ ଗୋଟେ ଆସବା ଡବଲ ଧଡ଼ି। ଦେଖୁନ୍, ଏଟା ଆସବା ଡବଲ ଧଡ଼ିରେ। ଦେଖୁନ୍, ଏନ୍ତା ହେବା ଡିଜାଇନ କେନ୍ତା ଅଛେ ଦେଖୁନ୍, ଡବଲ ଧଡ଼ି ବାଲା। ଏନ୍ତା କାମ ହେଇଛେ, ଡବଲ କଲର କାମ ହେଇଛେ, ନର୍ତ୍ତକୀରେ କାମ ହେଇଛେ। ଇନ ବ୍ଲାଉଜ ପିସ୍ ଆସବା ଏ ଶାଢ଼ୀରେ। ଏ ଶାଢ଼ୀର ତାର ପ୍ରାଇସ୍ କେତେ ଆସବା ବୋଲି ଆପଣମାନେ ଭାବୁଛନ୍? ଏ ଶାଢ଼ୀ ବି 6000, 6500 ଶାଢ଼ୀ ଅଛେ। ଆପଣଙ୍କର ଲାଗି ଓନ୍ଲି 5900 ଟଙ୍କା ପଡ଼ବା। ଏଟା ବି 5900 ପଡ଼ବା। ଡବଲ ଧଡ଼ି, ଡବଲ ଧଡ଼ି, ବାକି କାମ ବହୁତ ବଢ଼ିଆ ହେଇଛେ କାମ, ଅରିଜିନାଲ ଶାଢ଼ୀ। ଡବଲ ଧଡ଼ି ବେଲେ ନାଇଁ ହୁଏ, ଡବଲ ଧଡ଼ି ଆପଣଙ୍କୁ 4000, 4500ର ବି ଦେଇଦେମି ମୁଇଁ, ମୋର ପାଖେ ଅଛେ। ଦେଖୁନ୍, ଆଉ ଗୋଟେ ଦେଖୁନ୍, ଏଟା ଆସବା ଡିଜାଇନ, ଏନ୍ତା ହେବା ମିଲନ ବାଲା ଶାଢ଼ୀ ଏଟା ବି ଅଛେ। କେନ୍ତା ଅଛେ ଦେଖୁନ୍, ଏ ଶାଢ଼ୀରେ ବ୍ଲାଉଜ ନାଇଁ ଆସେ, ବିନା ବ୍ଲାଉଜରେ ଆସବା। ଏ ଶାଢ଼ୀ ବି ବହୁତ କମ ପ୍ରାଇସରେ ପାଇପାରବେ। ଏଟା ବି 6500, 6000 ଟଙ୍କାର ଶାଢ଼ୀ ଅଛେ। ଆପଣଙ୍କର ଲାଗି ବହୁତ କମ ପ୍ରାଇସ୍, 5530 ଟଙ୍କା ପଡ଼ବା, 5530। ଦେଖୁନ୍, ଶାଢ଼ୀ ପସନ୍ଦ ଆଉଛେ ବେଲେ ସେମ୍ ଡିଜାଇନ ଦୁଇ ପିସ୍ ଅଛେ ମୋର ପାଖେ ଇହାଦେ ଷ୍ଟକ୍ ଖାଲି ଓନ୍ଲି। ଏ ଡିଜାଇନ ସପ୍ତାହକ ଦୁଇ ପିସ୍ ତିନ୍ ପିସ୍ ଲେଖା ବୁନକର ମାନେ ଦଉଛନ୍। ଦେଖୁନ୍, ଏଟା 5530 ଟଙ୍କା ପଡ଼ବା ଓନ୍ଲି। ଦେଖୁନ୍, ଡେଲିଭରି ଚାର୍ଜେସ୍ ମାନେ ସବ୍ ଏକ୍ସଟ୍ରା ଆସବା, ଯେନ୍ ଶାଢ଼ୀ ବି ଦେଖା ହଉଛେ ଆପଣମାନଙ୍କୁ, ଡେଲିଭରି ଚାର୍ଜେସ୍ ମାନେ ଏକ୍ସଟ୍ରା ଆସବା। ବହୁତ ଭଲ୍ ଭଲ୍ ଡିଜାଇନ ଶାଢ଼ୀ ମାନେ ଆପଣମାନଙ୍କୁ ଦେଖଉଛେଁ, ଦେଖୁନ୍ ଟିକେ ଖାଲି, ଭିଡିଓକେ ସ୍କିପ୍ ନାଇଁ କରୁନ୍, ଦେଖୁନ୍, ରେଟ୍ ମାନେ ଦେଖୁନ୍, ବୁଝୁନ୍। କୌଣସି ଜାଗାରେ ଆମର ରେଟ୍ରେ ପାଇ ନାଇଁ ପାରନ୍, ଯେନ୍ ରେଟ୍ ମାନେ ଦେଖଉଛେଁ ଆପଣମାନଙ୍କୁ, କୌଣସି ଜାଗାରେ ପାଇ ନାଇଁ ପାରନ୍। ଦେଖୁନ୍, ଏଟା ଗୋଟେ ଡିଜାଇନ ଅଛେ, କେତେ ଟଙ୍କା ହେଇଥିବା ଏ ଶାଢ଼ୀ? 6500 ପ୍ଲସ୍ ଶାଢ଼ୀ ଅଛେ ଏଟା। ଆପଣମାନଙ୍କୁ ଖାଲି କେତେ ଦେମି? ବହୁତ କମ ପ୍ରାଇସରେ ଦେବି, ଦିଆହେବା। କେତେ ଦେଲେ ଭଲ୍ ହେବା ଆପଣଙ୍କର ଲାଗି? 6000 ଟଙ୍କା କର୍ମା। ଦେଖୁନ୍, 6000 କର୍ମା, ପୁରା ବଢ଼ିଆ ଶାଢ଼ୀ ଅଛେ। ତାର ଆଁଚଲଟା ଦେଖୁନ୍, ତାର ବଡି ଦେଖୁନ୍, ସବୁ ଦେଖୁନ୍, ପୁରା ବଢ଼ିଆ ଅଛେ ଶାଢ଼ୀ। ପସନ୍ଦ ଆଏଲା ବେଲେ ଆପଣମାନେ ଆମକୁ କଣ୍ଟାକ୍ଟ କରବେ ବେଲେ ଆମେ ଆପଣମାନଙ୍କୁ ତାର ଡିଟେଲ୍ସ ଫଟୋଟା ପଠେଇଦେମା ହ୍ୱାଟ୍ସଆପରେ। ପସନ୍ଦ ଆଏଲା ବେଲେ ଦେଖୁନ୍, ସେମ୍ ଟାଇପ୍‌ର ଅଛେ, ଏଟା ମିଲନ କାମ ହେଇଛେ, ଏଟା ବିନା ମିଲନ ବାଲା ଅଛେ, ଏଟା ମିଲନ ବାଲା ଅଛେ। ଦେଖୁନ୍ କେନ୍ତା ଅଛେ ଶାଢ଼ୀ, ମସ୍ତ ଅଛେ ପୁରା ଅରିଜିନାଲ ଶାଢ଼ୀ। ଆପଣଙ୍କ ଲାଗି 6500 ଟଙ୍କା ପଡ଼ବା ଓନ୍ଲି, 6500। ଦେଖୁନ୍, ଏଇ ଟାଇପ୍‌ର ଡିଜାଇନ କୌଣସି ଜାଗାରେ ପାଇ ନାଇଁ ପାର, 6500, 7000, 8000 ଦେଇକରି ଘିନବେ ଆପଣମାନେ, ଯେକୌଣସି ଜାଗା, ଯେଡ଼େ ବଡ଼ ସୋରୁମ୍ ଯାଉନ୍, ଯେନ୍ଥିକି ଯାଉନ୍, ଆମର ରେଟ୍‌ରେ ପାଇ ନାଇଁ ପାରନ୍। ଏଟାର ଦେଖୁନ୍, ମିଲନ ଧଡ଼ି ବାଲା, ଏ ଶାଢ଼ୀ କେତେ ବିକ୍ରି ହଉଛେ ମାର୍କେଟରେ? 7500, 8000 ବିକ୍ରି ହଉଛେ। ଦେଖୁନ୍, ସିଙ୍ଗଲ ମିଲନ ବାଲା ଏନ୍ତା ଆଇବା। ଦେଖୁନ୍, ବ୍ଲାଉଜ ପିସ୍ ଆସବା, ଡିଜାଇନ ଆସବା। ଆମର ପାଖେ କେତେ ମିଲବା ଆପଣଙ୍କ ଲାଗି? 6750 ଟଙ୍କା କର୍ମା ଓନ୍ଲି, 6750। ଦେଖୁନ୍, ଡେଲିଭରି ଚାର୍ଜେସ୍ ଏକ୍ସଟ୍ରା ଆସବା 100 ଟଙ୍କା, all over India delivery charges। ଦେଖୁନ୍, ଆପଣମାନେ ଯେନ୍ ଶାଢ଼ୀ ଦେଖୁଛନ୍, ସେ ଶାଢ଼ୀ ମାନେ ବହୁତ କମ୍ ପ୍ରାଇସରେ ଦେଉଛୁ ଆପଣମାନଙ୍କୁ, କୌଣସି ଜାଗାରେ ପାଇ ନାଇଁ ପାରନ୍। ଦେଖୁନ୍, ଏଇଟା ଆସବା, ଦେଖୁନ୍, 120ରୁ 120, ପୁରା ଅରିଜିନାଲ ଶାଢ଼ୀ। ଶାଢ଼ୀ ଦେଖୁନ୍ କେନ୍ତା ଅଛେ ଯେ। ଇ ଶାଢ଼ୀ ବହୁତ ବଢ଼ିଆ ଶାଢ଼ୀ ଅଛେ, 6500, 7000 ଶାଢ଼ୀ ଅଛେ। ଦେଖୁନ୍ ଶାଢ଼ୀ କେନ୍ତା ଅଛେ, ପୁରା ଅରିଜିନାଲ ଶାଢ଼ୀ। ଆପଣଙ୍କର ଲାଗି ବହୁତ କମ୍ ପ୍ରାଇସ୍ କର୍ମା, 5700 ଟଙ୍କା କର୍ମା, ଓନ୍ଲି 5700। ଦେଖୁନ୍, 5700ରେ ନେଇଯାଉନ୍। ଏଟା ବହୁତଟେ ଷ୍ଟକ୍ ଅଛେ ମୋର୍ ପାଖେ ଶାଢ଼ୀ। ଇ ଶାଢ଼ୀ 8-10 ପିସ୍ ମିଲିଯିବା। ଆପଣ ଯେତେ ପିସ୍ ଦରକାର ଅଛେ, ସେତେ ପିସ୍ ନେଇଯାଉନ୍। ପୁରା ଅରିଜିନାଲ ଶାଢ଼ୀ ଦେଖୁନ୍, ପୁରା ସୁନା ଏନ୍ତା ଶାଢ଼ୀ ଅଛେ, ପୁରା ଅରିଜିନାଲ ଡାୟମଣ୍ଡ ଶାଢ଼ୀ। ଦେଖୁନ୍, ଆଉ ଗୁଟେ ଦେଖମା ଇହାଦେ ମିଲନ କାମ ବାଲା। ଦେଖୁନ୍, ଏନ୍ତା ଅଛେ, ମିଲନ ବାନ୍ଧରେ ଅଛେ ଶାଢ଼ୀରେ। ଦେଖୁନ୍, ଡିଜାଇନ କେନ୍ତା ହେଇଛେ, ମସ୍ତ ଅଛେ ପୁରା। କଲର ମାନେ ନାଇଁ ଯାଏ, ଯେନ୍ ଶାଢ଼ୀ ମାନେ ଦେଖୁଛନ୍ ସବ୍ ପୁରା ଅରିଜିନାଲ ରହେବା, କଲର ନାଇଁ ଯାଏ। ଇ ଶାଢ଼ୀର ପ୍ରାଇସ୍ ବି ବହୁତ ବଢ଼ିଆ ଆସବା ଶାଢ଼ୀ। ଦେଖୁନ୍, ଆପଣଙ୍କର ଲାଗି ବହୁତ କମ୍ ପ୍ରାଇସ୍, 5950 ଟଙ୍କା ଓନ୍ଲି, 5950। 6500, 7000 ବିକ୍ରି ମାର୍କେଟରେ ଇ ଡିଜାଇନ। ଇ ଡିଜାଇନଟା 6500, 7000 ମାର୍କେଟରେ ବିକ୍ରି ଅଛେ। ଆପଣ ଯେକୌଣସି ଜାଗାରେ, ଯେକୌଣସି ଦୁକାନ ଯାଉନ୍, ସୋରୁମ୍ ଯାଉନ୍, ଆମର ପ୍ରାଇସ୍‌ରେ କୌଣସି ଜାଗାରେ ନାଇଁ ପାଉ। ଦେଖୁନ୍, ଏଇଟା ଗୋଟେ ଆସବେ, ସେମ୍ ଡିଜାଇନ, ସେମ୍ ପ୍ରାଇସ୍, 5900 ଟଙ୍କା। ଦେଖୁନ୍, ଏନ୍ତା ହେବା ଡିଜାଇନ ମାନେ, ପୁରା ବ୍ଲାଉଜ ପିସ୍ ଆସବା, ବାନ୍ଧର ଶାଢ଼ୀ, ମିଲନ କାମ ହେଇଛେ, ବାନ୍ଧ ଶାଢ଼ୀ ମାନେ ଅଛେ। ଆଉ ଗୋଟେ ଦେଖମା, ଏଇଟା ଆସବା ଡବଲ ଧଡ଼ି, ବାନ୍ଧ କାମ ବାଲା ଡବଲ ଧଡ଼ି। ଏନ୍ତା ଖାଲି ଡବଲ ଧଡ଼ି ବାଲା ନା ହୁଏ, ଡବଲ ଧଡ଼ି ତ 4000, 4500 ବି ମିଲି ଯାଉଛେ। ଦେଖୁନ୍, ଏଟାରେ ଦେଖୁନ୍, କେନ୍ତା ଅଛେ ଶାଢ଼ୀ, ବଢ଼ିଆ ଆସବା। 5650 ଟଙ୍କା ପଡ଼ବା ଓନ୍ଲି, 5650, 7000 ଟଙ୍କା, 6500, ମ୍ୟାକ୍ସିମମ୍ 6000, 6500 କମ୍ କେ ନାଇଁ ପଡ଼ନ୍ ଶାଢ଼ୀ। ଆମର ପାଖେ ବହୁତ କମ୍ ପ୍ରାଇସ୍। ପ୍ରାଇସ୍ ମାନେ ସବ୍ କୁହା ହଉଛେ ଆପଣମାନଙ୍କୁ, କେନ୍ ଶାଢ଼ୀ କେତେ ଟଙ୍କା ପଡ଼ବା, ଆପଣମାନେ ଦେଖି ପକଉନ୍। ବଢ଼ିଆ ରେଟ୍ ପସନ୍ଦ ଲାଗୁଛେ ବେଲେ ଅର୍ଡର କରୁନ୍, ଅର୍ଡର କରବା ଲାଗି ନାଇଁ ଡରୁନ୍। ଆମେ ଯେକୌଣସି ଜାଗାରୁ ବି ଆପଣମାନେ ଅର୍ଡର କରିପାରବେ, ସିଙ୍ଗଲ ପିସ୍ ବି ଅର୍ଡର କରିପାରବେ। ଦେଖୁନ୍, ଏଟା ଡିଜାଇନ ସବ୍ ବାନ୍ଧର ଡିଜାଇନ, ଏଟା 5350, ଓନ୍ଲି 5350, ଅରିଜିନାଲ ଶାଢ଼ୀ ଏଟା ବି 5350 ଟଙ୍କା ପଡ଼ବା। ଆଉ ଗୋଟେ ଦେଖମା, ଏ ଡିଜାଇନ ତ ଦେଖା ହେଇଛେ, ଚ୍ୟାନେଲରେ ଅପଲୋଡ ହେଇଛେ। ଏ ଶାଢ଼ୀର ତାର ପ୍ରାଇସ୍ ଅଛେ 6500, 7000 ଶାଢ଼ୀ ଅଛେ, ଆମେ ଆପଣଙ୍କୁ 5790 ଟଙ୍କାରେ ଦିଆହେଇଛେ, 5790। ଏଟା ସେମ୍ ପ୍ରାଇସ୍ ଅଛେ, ସେ ଶାଢ଼ୀ ରେଟ୍ ନାଇଁ ବଢ଼ବାର୍, ଶାଢ଼ୀ ଯେତେ ରେଟ୍ ଅଛେ ହେତେ ଏକା ଅଛେ। ଦେଖୁନ୍, ଷ୍ଟକ୍ ମାନେ ଯେନ୍ଟା ଆଇଛେ ଆପଣଙ୍କୁ ସବ୍ ଦେଖେଇ ଦଉଛେ। ଏଟା ଦେଖୁନ୍, ମିଲନ ବାଲା, ପିଙ୍କ କଲରରେ ବ୍ଲୁ କମ୍ବିନେସନ ଏନ୍ତା ଆସବା। ଦେଖୁନ୍, ଏ ଶାଢ଼ୀର ବି ହେନ୍ତା 7000, 7500 ଶାଢ଼ୀ ଅଛେ, ଆପଣଙ୍କୁ ବହୁତ କମ୍ ପ୍ରାଇସ୍‌ରେ ଦେମା। ଆପଣଙ୍କର ଲାଗି 6900 ଟଙ୍କା କର୍ମା, ଓନ୍ଲି 6900। ଦେଖୁନ୍, ଏ ଶାଢ଼ୀ ନାଇଁ ପାଇପାରନ୍ କୌଣସି ଜାଗାରେ ବି 6900ରେ। ଦେଖୁନ୍, ଏଟା ବି ଆସବା ହେନ୍ତା 6900 ଟଙ୍କା, ଡେଲିଭରି ଚାର୍ଜେସ୍ 100 ଟଙ୍କା ଆସବା। ଆପଣ ମଗାଇଲେ 6900। ଦେଖୁନ୍, ଏନ୍ତା ଆସବା ମିଲନ ବାଲା, 6900 ଟଙ୍କା, ପୁରା ଅରିଜିନାଲ ଶାଢ଼ୀ ମାନେ, କଲର ନାଇଁ ଯାଏ କୌଣସି ଶାଢ଼ୀ ବି, ପୁରା 120ରେ ସୂତା ମାନେ ଅଛେ। ଦେଖୁନ୍, ଏଟା ବି ଅଛେ 6900, ପିଙ୍କରେ ଗ୍ରୀନ କମ୍ବିନେସନ, ବ୍ଲୁ କମ୍ବିନେସନ, ଏନ୍ତା ସବୁ ଆସବା, ଅଲଗ ଅଲଗ ଆସବା। ଲହରୀ ମିଲନ, ମିଲନ ବାଲା ଅଛେ, ଦେଖୁନ୍, ଏନ୍ତା ଅଛେ। ପସନ୍ଦ ଆଉଛେ ବେଲେ ସ୍କ୍ରିନଶଟ ନଉନ୍, ପଠାଉନ୍। ଆଉ ଦେଖମା, ଏଟା ଡିଜାଇନ ଦେଖମା। ଇ ଡିଜାଇନରେ ବହୁତଟେ ଅର୍ଡର ଆସିଥିଲା ମୋର୍ ପାଖେ, କମ୍ ସେ କମ୍ 20ରେ 25 ପିସ୍ ଶାଢ଼ୀ ଇ ଡିଜାଇନର ଅର୍ଡର ଆସିଥିଲା। ପଠାଲିନି ମୁଇଁ କମ୍ ସେ କମ୍ 10 ପିସ୍ ଖଣ୍ଡେ ଶାଢ଼ୀ, ଆଉ ଫେର୍ ଆସିଛେ ଇହାଦେ ଚାର୍ ପିସ୍। ସପ୍ତାହକେ ଚାର୍ ପିସ୍, ପାଞ୍ଚ ପିସ୍ ଏକା ମିଲି ପାରୁଛେ ଶାଢ଼ୀ। ଦେଖୁନ୍, ଏନ୍ତା ଅଛେ, ଦେଖୁନ୍। ଇ ଶାଢ଼ୀ ଯାହାକୁ ମନକୁ ପସନ୍ଦ ଆଉଛେ ବେଲେ ଆପଣମାନେ ଆଡ୍ରେସ ଆଉ ପେମେଣ୍ଟ ପଠେଇ ଦଉନ୍, ଆମେ ଆପଣଙ୍କୁ ପଠେଇଦେମୁ। ଯଦି ଶାଢ଼ୀ କିଛି ପ୍ରୋବ୍ଲେମ ହେବା, ଶାଢ଼ୀ ରିଟର୍ନ କରିଦେବେ ଆପଣମାନେ, ହେଲା। ଶାଢ଼ୀ ଯଦି କିଛି ପ୍ରୋବ୍ଲେମ ହେବା, ଆପଣମାନେ ରିଟର୍ନ କରିଦେବେ, କିଛି ପ୍ରୋବ୍ଲେମ ନାଇଁ ହୁଏ। ଦେଖୁନ୍, ଏନ୍ତା ଆସବା, ଦେଖୁନ୍ ଡିଜାଇନ। ଇ ଡିଜାଇନରେ ବହୁତ ସେଲ୍ ଅଛେ ଇହାଦେ ଆମର ଅନଲାଇନରେ। ଇ ଶାଢ଼ୀ ଚାର୍ ପିସ୍ ଅଛେ, ଇହାଦେ ଷ୍ଟକରେ ଅଛେ। ଦି ପିସ୍ ତଥାପି ଅର୍ଡର ହେଇଗଲାନ, ଯେମାନେ ଆଗେ ପେମେଣ୍ଟ କରିଦେଇଥିଲେ, ଆଡଭାନ୍ସ ପେମେଣ୍ଟ କରିଦେଇଥିଲେ, ଦି ପିସ୍ ଅର୍ଡର ହେଇଗଲାନ। ଦେଖୁନ୍, ଇଟା ବି ଆସବା, ସେମ୍ ପ୍ରାଇସ୍ ଅଛେ। ଯେନ୍ ଶାଢ଼ୀ ଯେତେ ରେଟ୍ ଛାଡ଼ିଥିନୁ, ସେତେ ଏଖା ନେମା ଆପଣମାନଙ୍କର ଲାଗି। ରେଟ୍ ଆକ୍ଚୁଆଲି 100 100 ଟଙ୍କା ବଢ଼ି ଯାଇଛେ ଏଇ ଶାଢ଼ୀରେ, ଯେ ରେଟ୍ ନାଇଁ ବଢ଼ାବାର ଆପଣମାନଙ୍କର ଲାଗି। 7000, ଇଟା କେତେ ଟଙ୍କା ଶାଢ଼ୀ ଅଛେ? 8500, 9000 ଟଙ୍କାର ଶାଢ଼ୀ ଅଛେ। ଆପଣମାନଙ୍କର 7500 ଟଙ୍କା, ଡେଲିଭରି ଚାର୍ଜେସ୍ ଏକ୍ସଟ୍ରା। 7500 ଟଙ୍କା ଏ ଶାଢ଼ୀ, ଯେନ୍ଟା ଦେଖା ହେଇଛେ, 7500 ଟଙ୍କା। ଇ ଶାଢ଼ୀ 8500, 9000ର ଶାଢ଼ୀ ଅଛେ। ଆପଣ ଯେକୌଣସି ସୋରୁମ୍‌କେ ଯାଉନ୍, ଦୁକାନକେ ଯାଉନ୍, ହେ ରେଟ୍‌ରେ ପାଇ ନାଇଁ ପାରନ୍। ଇଟା ରେଟ୍ ବି ବହୁତ କମ୍ ପ୍ରାଇସ୍ ହେବା। 3500 ଟଙ୍କା, 3500 ଓନ୍ଲି। 3500 ଟଙ୍କାରେ ଏନ୍ତା ବ୍ଲାଉଜ ପିସ୍ ବାଲା, ଏନ୍ତା ଡିଜାଇନ ମାନେ ପାଇ ନାଇଁ ପାରନ୍। ଦେଖୁନ୍, 3500 ଟଙ୍କା। ପୁରା ବଢ଼ିଆ ହେଇଛେ ଶାଢ଼ୀ, 3500ରେ। 4000, 4500 ଟଙ୍କା ବିକ୍ରି ହଉଛେ ଦୁକାନ ମାନକେ। ସବୁ ଜାଗାରେ 4000, 4500 ଟଙ୍କା କମ୍ପଲସରି ବିକ୍ରି ହଉଛେ ପୁରା। ଆଉ ଗୋଟେ ଦେଖମା, ଦେଖୁନ୍, ଇଟା ବାନ୍ଧ ପେପର ବାଲା ଡିଜାଇନ। ଇ ଶାଢ଼ୀ ମାନେ ବି ଅଛେ ଆମର ପାଖେ ଷ୍ଟକ୍। 2900 ଟଙ୍କା ବ୍ଲାଉଜ ପିସ୍ ବାଲା, 2900 ଟଙ୍କା ଓନ୍ଲି। ତାର କଲର ମାନେ ଦେଖୁନ୍, ରେଡ୍ କଲର, ଗ୍ରୀନ କଲର, ସବୁ କଲର ଗୋଟେ ପିସ୍ ଖୁଲି କରି ଦେଖେଇ ଦଉଛେ। ପସନ୍ଦ ଆଉଛେ ବେଲେ ଅର୍ଡର କରୁନ୍। ଦେଖୁନ୍, ପୁରା ବଢ଼ିଆ ହେଇଛେ ଶାଢ଼ୀ, ଅରିଜିନାଲ ଶାଢ଼ୀ, ଡୁପ୍ଲିକେଟ ନାଇଁ ସେ। ଦେଖୁନ୍, ଆଉ ଗୋଟେ ରେଡ୍ କଲର ଦେଖୁନ୍। ଇ ଶାଢ଼ୀ ମାନେ ଆମର ଚ୍ୟାନେଲରେ ଅପଲୋଡ ହେଇଛେ ଅଲରେଡି। ଆପଣମାନେ ଆମର ଚ୍ୟାନେଲକୁ ସବସ୍କ୍ରାଇବ ନାଇଁ କରବା, ଦେଖୁଛନ୍ ଭିଡିଓ ଆଉ ସବସ୍କ୍ରାଇବ କରୁନ୍ ଆଜ୍ଞା। ବହୁତ ଭଲ ଭଲ ଡିଜାଇନ ଶାଢ଼ୀ ମାନେ ବହୁତ କମ୍ ପ୍ରାଇସରେ ଆପଣମାନଙ୍କୁ ଦଉଛୁଁ। ଆପଣମାନେ ଅର୍ଡର ବି କରୁନ୍, କିଛି ପ୍ରୋବ୍ଲେମ ନା ହୁଏ। ଆପଣ ଯେନ୍ଟା ପସନ୍ଦ କରୁଥିବେ ସେ ଶାଢ଼ୀ ଏକା ଦିଆହବା, ଅଲଗା ଶାଢ଼ୀ କିଛି ନାଇଁ ଦିଆ ହୁଏ।